ସବକେ ଜୁହାର, ଜୟ ମା ସମଲେଇ। ୱେଲକମ୍ ମୋର ଆଉ ଗୁଟେ ନୂଆ ମିନି ବ୍ଲଗ୍‌ରେ। ଆଶା କରୁଛେଁ ଆପଣମାନେ ସମସ୍ତେ ଭଲ୍ ଥିବେ, ଆମେ ବି ଭଲ୍ ଅଛୁଁ। ଆଉ ଏଇଟା ସବୁ ଦେଖିକରି ଜାନି ପାରୁଥିବେ କି ଆଜକା ତ କାର୍ତ୍ତିକ ପୁନେଇ, ଆଉ ଏଇଟା ଆମେ ଓହ୍ଲେଇ ଯିବାର୍‌କେ ଟିକେ ସକାଲ ସକାଲ ବି ହେଇଯାଇଥିଲା ନ, ବହୁତ ଟାଇମ୍‌ରୁ ବାହାରିଥିଲୁ, ହେଲେ ଯାଉଁ ଯାଉଁ ଲେଟ୍ ହେଇଗଲା ଟିକେ। ଆଉ ଦେଖୁନ୍, ଏଇଟା ଆମେ ସମସ୍ତେ ପୂଜାପୂଜି କରୁଛୁଁ ଏଇଟା। ଆଉ କରି ସାରିଲା ପରେ ଏଇଟା ଫିର୍ ଆମେ ସମସ୍ତେ ବାହାରି ଗଲୁ। ଆମର୍ ଇ ପାଖେ, ତାମାନେ ବନ୍ଧର ପାଖେ ମନ୍ଦିରଟା ଅଛେ, ଶିବ ମନ୍ଦିର। ହେଲେ ଯାଉଁ ଦର୍ଶନ କରି ପକାମା କଲୁ। ଏଇଟା ଆମେ ସମସ୍ତେ ଫିର୍ ମନ୍ଦିରକେ ପଲେଇ ଆସ୍ଲୁ। ଆଉ ଦେଖୁନ୍, ଇନେ ପୂଜା କରୁଛନ୍ ବି। ଏଇଟା କେତେ ବଡ଼ ବଜରଙ୍ଗ ବଲିଟେ ଅଛନ୍ ଯେ, ଯେନ୍ ମାନେ ପାଖର ଆଖର ବେଲେ ତ ଦେଖିଥିବେ ମନ୍ଦିରଟା। ତାରପରେ ଫିର୍ ଏଇଟା ଆମେ ଫଟୋ ଫୁଟା ଗୁଟେ ଯୁଡ଼େ ହେଲୁ। ଆଉ ଦେଖୁନ୍, ସମସ୍ତେ ଫଟୋ ହେଲୁ। ଆଉ ଫିର୍ ଏଇଟା ଆମେ ଘରକେ ଗଲୁ। ଆଉ 1-1:30 ବଜେ ଆଡ଼େ ଫିର୍ ଏଇଟା ଫିର୍ ହେଇ ମନ୍ଦିର୍ ନେ ଭୋଗ ଦଉଥିଲେ ବେଲେ ସମସ୍ତେ ଫିର୍ ଆମେ ଦୁଇ ଜଣ ପଲେଇ ଆସ୍ଲୁ ଭୋଗ ଖାଇ। ମୋର୍ ମା ଆଉ ମୋର୍ ବହେନ୍‌କେ ନି ଆସି। ଆଉ ଏନେ ତ ଯେନ୍ ଭିଡ଼୍ ଯେ ତ ନି କହୁନ୍। ଦେଖୁନ୍ ତ କେତେ ଭିଡ଼୍ ଯେ ମୁଇଁ ତ ଲାଇନ୍ ଲଗେଇଥିଲି, ହେଲେ ମୁଇଁ ଛିନି ନି ପାରଲି, ବହୁତ ଭିଡ଼୍ ଥିଲେ। ମୋର୍ ହଜବେଣ୍ଡ ଛିନି ଆନଲେ ଦୁଇଠାନ୍ ଯେ ମୁଇଁ ସେଟା ଆମେ ଦୁହେଁ ବସିକରି ଏଇଟା ଖାଇ ପକାଲୁ। ଆଉ ଏନେ ବନିଥିଲା ଦାଲମା, ଖଟା ଆଉ କ୍ଷୀର୍। ଆଉ ଭୋଗ ଭାତ ତ ବହୁତ ଟେଷ୍ଟ ହିଁ ଲାଗ୍ସି। ଆଉ ଏନ୍ତା ଥିଲା ଭିଡିଓ, ଭଲ୍ ଲାଗଲେ ଲାଇକ୍‌ଟେ କରବେ, କମେଣ୍ଟ କରବେ, ସେୟାର କରବେ। Thank.